ଜୟ ଶ୍ରୀରାମ। ଆଜି ଗୁଟେ ଦେଖମା ପଟ୍ଟଚିତ୍ର ଶାଢ଼ୀ, ପିଓର ସିଲ୍କ ଉପରେ ପଟ୍ଟଚିତ୍ର କାମ କରାହେଇଛେ। ଆଉ କେତେ ସୁନ୍ଦର, କେତେ ବଢ଼ିଆ କାମ କରାହେଇଛେ। ଏଟା ଆମର ବିହା ମ୍ୟାରେଜ ଥିମ୍ ଉପରେ କରାହେଇଛେ। ମ୍ୟାରେଜ ଥିମ୍ କେ ନେଇକରି ଯେତେବେଲେ ଝିଅ ପିଲା ଯାଉଥିସି, ସେ ଥିମ୍ କେ କରାହେଇଛେ। ପାଲିଙ୍କି ନେଇକରି ଯାଉଛନ୍। ଏଟା ଆଁଚଲ କାମ ଆସବା। ଆଁଚଲ କାମ ଉପରେ ବି ବହୁତ ବଢ଼ିଆ ଲାଗବା, ପିନ୍ଧଲେ ବହୁତ ସୁନ୍ଦର ଲାଗବା। ବଡି ଦେଖମା ଇହାଦେ। ଏଟା ତାର ବଡି କାମ ଆସବା। ବଡିରେ ବି ବହୁତ ବଢ଼ିଆ କାମ କରାହେଇଛେ। ନେଭି ବ୍ଲୁ ଉପରେ ମେରୁନ୍ ବର୍ଡର। ତାର ବ୍ଲାଉଜ ପିସ୍ ରେ ବି କାମ ଆସବା। ଦେଖୁନ୍, ବ୍ଲାଉଜ ପିସ୍ କାମଟା ବି ବହୁତ ସୁନ୍ଦର ଆଉ ବହୁତ ବଢ଼ିଆ ଆସବା। ଧନ୍ୟବାଦ।